ଦେଖନୁ, ଦେଖନୁ, କେନ୍ତା ହଉଛେ ମେଲା ଭିତରେ ବିୟର ପିବାଲେ କେତେ ଖୁସି, ବାପରେ, ପାଗଲ ହେଇଯିବ ହୋ। Oh my God, ये क्या है जनाब? କାହେ ଯେ ରୁଷିଛୁ ରେ କଦୁ? ନିଜର ଶରୀରକେ ବୁଝି ନି ପାରବା। ଡର ଭୟ କିଛି ନାଇଁ ନା। ଗୁଞ୍ଜନ କେନ୍ତା ବସିଛେ ଦେଖୁନ୍, ଆରୁ ଉଗରେ ବେଲୁନ କେନ୍ତା ଖେଲୁଛେ। ହ୍ୟାଲୋ, ହାଏ, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଜି ଫେର୍ ଥରେ ଗୁଟେ ଜବରଦସ୍ତ ସମ୍ବଲପୁରୀ କୋଶଲି ବ୍ଲଗ୍‌କେ ଆପଣମାନକୁ ସ୍ୱାଗତ ଜଣାଉଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ତ ଆଜି ଯିମା ଆମର୍ ଗାଁ ପାଖେ ଥିବାର୍ ଗାଁ ଡୁମେରପଡ଼ାକେ 16 ପରି ନାମଯଜ୍ଞ ଦେଖି, ଆଉ ସେନେ ପୁରା ଧୁମଧାମରେ ହଉଛେ, ପୁରା ଫୁଲ୍ ଏନ୍ଜୟ କର୍ମା, ଘରର୍ ସମସ୍ତେ ଯାଉଛୁଁ। ତ ଡେରି ନି କରିକି ଚାଲୁନ୍ ଯିମା। ଆଉ ଯିବାର ଆଗରୁ ଯେନ୍ମାନେ ନୂଆ ଅଛନ୍, ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବେ, ଆଉ ଯଦି ଭିଡ଼ିଓ ମାନେ ଭଲ୍ ଲାଗୁଛେ ହେଲେ ଭିଡ଼ିଓ ଟିକେ ଲାଇକ୍ କରିଦେବେ। ତ ଓକେ, ଯିମା ବାହାରୁ ଜଲ୍ଦି, let's go. A few moments later. ପହରି ଦେଖି ଯିମି ବୋଲିକରି ଭେଣିଆକେ ଦେଖ, ନେଲ୍ ପଲିସ୍ ଫଲିସ୍ ଲଗଉଛେ, ଇଟା ଅନ୍ଧାରେ ବି ଲାଇଟ୍ ପଲେଇ ଯାଇଛେ ଆରୁ। ତ ପହରି ଦେଖିନି ନି ଆରେ ମୁଇଁ। ମୁଇଁ ତ ଯିମି କା? କାତେ ଯିବୁ? ବାଇକ୍ ନେଇ ଯିମି। ବାଇକ୍ ଚଲେଇ ଜାନସୁ ବେଲ୍? ଯେହେତୁ କାନ୍ ଗାଡ଼ି ଥି ଯିମି। ବାଇକ୍ ଚଲେଇ ଜାନସୁ କେଁ? ଢୁଲେ ଢୁଲେ ନେମି। ଢୁଲେ ଢୁଲେ କାଁ କାମ ଦବା? ଢୁଲେ ଢୁଲେ ନେଲେ ତତେ। ହାଁ? ଚାଲି ଚାଲି ଗଲେ ବରଂ ବେଟର ଅଛି। ଢୁଲେ ଢୁଲେ କାଁ ନେବ? ଯେ ଢୁଲେ ଢୁଲେ ନେବୁ ଯେ କାଁ କାମ ଦବା? ନି ଚଲେଇ ଜାନଲେ କେନ୍ତା କରମୁ? ଢୁଲେ ଢୁଲେ କାଁ ନେବୁ? ଚାଲି ଚାଲି ଯା ବରଂ। ବାଇକ୍ କେ ବି ଢୁଲେ ଢୁଲେ କରି କାଁ ନେବୁ? ସେ ସମାନଟା ନାଇଁ ସେ କେଁ? ଭକୁଆ। 18 ଉଲୁ। ତୁଇ ଗୁଟେ 18 ଉଲୁ ହେ, 18 ଉଲୁ। 18 ଉଲୁ ବୋଲସନ୍ ହେନ୍ତା ଲୋକମାନକୁ। ହେନ୍ତା ଲୋକକୁ 18 ଉଲୁ ବୋଲସନ୍। ହଁ, ହଁ। ସେ ଘୁଡ଼ା 6 ଟଙ୍କା, ଦାନା 9 ଟଙ୍କା ହେଇଯାଉଛି, 18 ଉଲୁ। ନିଜର ଶରୀରକେ ବୁଝି ନି ପାରବା, ଗାଡ଼ି ଗୁଟେ ଫେର୍ ବୁହିବାର ଯିବୁ, ଦେଖ ତ। କେଡ଼େ ଗୁଲଗୁଲା ପସରା ଯେ। ନି ନିଆ ରେ ମୁଇଁ ତତେ, ନେଲ୍ ପଲିସ୍ କାଏ ଲଗେଇଛୁ ଦେଖ ଆଗକୁ। ନି ନିଆ ରେ ତତେ ମୁଇଁ। ଯା। 1 hour later. ତ ଫାଇନାଲି ଆମେ ତିନ୍ ଜଣ ରେଡ଼ି ହେଇଗଲୁନ ଦେଖି ଯିବାର୍ ଲାଗି। ଆଉ ଗାଁରେ ଅଛୁ ବେଲେ ନାଟ୍ ଡଣ୍ କୀର୍ତ୍ତନ ସବୁ ଦେଖମା, ଆଉ ଆପଣମାନଙ୍କୁ ବି ସବୁ କିଛି ଦେଖାମା। ତ ଏନ୍ତା ଚାଲୁନ୍, ଭିଡ଼ିଓକେ ଲାଷ୍ଟ ତକ୍ କଣ୍ଟିନ୍ୟୁ କରି ଦେଖୁନ୍, ଭଲ୍ ଲାଗ୍ବା। କାଁ ବୋଲଛୁ ଗୁଟି? ହଁ, ଭଲ୍ ଲାଗ୍ବା। ଚାଲ ଦେଖି ଯିମା। Let's go. ଗୋ, ଶିଖଲାନ ଟିକେ ଟିକେ। ଆର୍ ଦେଖୁଛ, ଆମର ନିନି ବି ପୁରା ବ୍ଲଗର ହେଇଯିବା। ହାଇ କରିଦେ ବେଟା, ହାଇ କରିଦେ। ହାଇ କରିଦେ। ଓ ଦେଖ, ହାଇ କଲା। ହାଇ। ହାଇ। ଓ ପଫ୍ ବି ଦଉଛି ଦେଖ। ପଫ୍ ବି ଦେ ମା, ପଫ୍ ବି ଦେ, ଆଉ ଗୋଟେ ପଫ୍ ବି ଦେ। କରିଦେ, କରିଦେ, ପଫ୍ ବି ଦେ। ଓକେ, ଚାଲୁନ୍ ଯିମା ଡେରି ନି କରି। 1 hour later. ତ ଫାଇନାଲି ପହଞ୍ଚି ଗନୁ ଆମେ ଡୁମେରପଡ଼ାକେ ପହରି ଦେଖବାର୍ ଲାଗି। ଗୁଞ୍ଜନକେ ଧରଲା ମୋର୍ ମା ଆଉ ଇଶାନକେ ଧରଲା ଗୁଡ୍ଡି। ପହରି ଦେଖବାର୍ ଲାଗି ବସି ଗନୁ ଆମେ ଚୌକିତି, ମୁଇଁ, ଲିଲୁଦା, ଦନାର ଭାଇ ଆଉ ଉଗ୍ରେ ଭାଇ କନା। ଆଉ ଚାଲୁନ୍ ଟିକେ ପହରି ଦେଖମା ଆଉ ତାରପରେ ବୁଲି ଯିମା। ଆମେ ତ ପ୍ରଭୁ ଶ୍ରୀକୃଷ୍ଣ ଭଗବାନଙ୍କର ଦର୍ଶନ କନୁ, ଆପଣ ବି ଟିକେ ଦର୍ଶନ କରିନଉନ୍। ତାରପରେ ଦନାର ଭାଇ ଆର୍ ମୁଇଁ କରି ମଣ୍ଡପର ଭିତରେ ଚାରିଆଡ଼େ ହରିନାମ ଜପି ଜପି କରି ତାଲି ମାରି ମାରି କିନ୍ଦ୍ରିନୁ। ତ ଦେଖୁନ୍ ଆମେ କେନ୍ତା କରୁଛୁଁ। ତ କୀର୍ତ୍ତନ ପାର୍ଟିକେ ଆମେ ଉତ୍ସାହିତ କରବାର୍ ଲାଗି ଆମେ ତାଙ୍କର୍ କୀର୍ତ୍ତନ ସଙ୍ଗୀତକାରକେ ବା ସିଙ୍ଗରକେ ଆମେ ପଇସା ମାରି କରି ଜୁହାର ମୁଡ଼ିଆ କନୁ। ତାରପରେ ପଲେଇ ଗନୁ ଆମେ ଖାଇବାର୍ ଲାଗି, ଆଉ ଖାଇବାର୍ ଥି ହେଇଥିଲା ଭାତ, ଦାଏଲ୍, ତରକାରୀ, ଖଟା, ବହୁତ ବଢ଼ିଆ ଟେଷ୍ଟ ଥିଲା, ମାନବାକେ ପଡ଼ବା। ତାରପରେ ଆମେ ଗନୁ ଯାତ୍ରା ଦେଖି, ଆଉ ଯାତ୍ରା ଦେଖାନେ ଦେଖ ମୋର୍ ମା ହାତେ ଲଗାବାର ଲାଇଟ୍ ଜଲବାରଟା ଗୁଟେ କାଣା ଇ ଗୁଞ୍ଜନକେ ଘିନି ଦେଇଛେ ଯେ ଗୁଞ୍ଜନ କେନ୍ତା କରୁଛେ ଦେଖ, ଡୋଗୋ ଡୋଗୋ ଦେଖୁଛି। ବହୁତଟେ ସାମାନ ଲାଗିଥିଲା ବେଲେ ଗୁଡ୍ଡି, ଗୁଞ୍ଜନ ଆଉ ମୋର୍ ମା ଦେଖି ଦେଖି କରି ଯେନ୍ ଉସତ ହଉଥିଲେ କହେଲେ ନି ସରେ। ଅଧା ସାମାନ ଘିନଲେ ଆର୍ ଅଧା ଦେଖିକରି ମନ୍ ବୁଝେଇ ଦେଲେ। ସଂସାରର୍ ସବୁ ସାମାନ ମିଲୁଥିଲା, ହେଲେ କାଣା ସବୁ ସାମାନ ଘିନି ପାରମା? ଅଧା ସାମାନ ଘରେ ବି ଅଛେ। ତ ଯେତେ ନି ଥାଇ ଯେତେ ଜିନିଷ୍ ପସନ୍ଦ ଲାଗଲା ଆର୍ ଘିନି ଘୁନା କରି ଆଇନୁ। ଆମର୍ ଗୁଡ୍ଡିକେ ଦେଖ, କାଁ କାଣା ଆର୍ ଘିନବା ଯେ ବାବୁ, ମୁଇଁ ତ ଦେଖିକରି ପାଗଲ ହେଇଯାଉଛେଁ ଅଧା। ଠକେଇ ନଉଛେ କାଣା ଘିନବା ଯେ। ଆଉ ଆପଣ ତ ଜାନିଛନ୍, ଲେଡିଜ୍ ମାନକର୍ ପାଖେ ଥିଲେ ବି ସାମାନ ଆର୍ ଘିନସନ୍। ତାର୍ ପରେ ଆମର୍ ଗୁଞ୍ଜନକେ ବେଲୁନରେ ବସେଇ ଦେନି ଯେ କେନ୍ତା ବସିଛେ ଆର୍ ଡୋଗୋ ଡୋଗୋ ଦେଖୁଛେ ଦେଖ, ଡର୍ ଭୟ ବଲବାର୍ ଜିନିଷ୍ ଏଖା ନାଇନ। अरे बाबा, ये क्या हो गया? ଦେଖ କେନ୍ତା କରୁଛନ୍ ଯେ ମାନେ ଛୁଆକର୍ ଭଲିଆ ହଉଛନ୍ ଦି ଜଣ। ଓ ଭାଇ ସାବ୍, କେନ୍ ଗ୍ରହରୁ ଭାଗିଛେ ଦେଖ, ତାର୍ ଚାହନି ଚାଖି। ତାର୍ ପରେ ଆମର୍ ଗୁଞ୍ଜନ ମୋହିତ ଆଉ ରୋହନ ସାଙ୍ଗେ କେନ୍ତା ଖେଲୁଛେ ଦେଖ, ଦେଖିକରି ଖୁସ୍ ଲାଗିଯାଉଛେ। ଜମ୍ପିଂ ଜମ୍ପାଙ୍ଗ ଦେଖବାର୍ ଜାଗାରେ ଆମର୍ ଗୁଞ୍ଜନ ଶୁଇ ଦଉଛେ, ଆର୍ ତାର୍ ସାଙ୍ଗେ ସାଙ୍ଗେ ରୋହନ ଆର୍ ମୋହିତ ଗଲା ଶୁଇ ଦଉଛନ୍। ଆଉ ଗୁଞ୍ଜନ ଡେଗି ଡୁଗା ସାରଲାକେ ଆମେ ଘରକେ ଚାଲନୁ। ଆଉ ଆଜି ଗୁଟେ ଦିନର ଭିଡିଓ ଏତ୍କି ଥିଲା। The next day. ତ କାଲି ଆମେ ଯାଇଥିଲୁ ପହରି ଦେଖି, ଆଉ ଆଜି ବି ଯାଉଛୁ ଆମେ ପହରି ଦେଖି। ଆଉ ତିନ୍ ଜଣ ଆମେ ବାହାରି ସାରଲୁନ, ଏବେ ଯିମା ପହରି ଦେଖମା। ଆଉ କାଲି ଆକ୍ଚୁଆଲି ଭିଡ଼ ଭାଡ଼ ନିତେଇ, ଆଜି କେତେ ଭିଡ଼ ଭାଡ଼ ସେ ସବୁ କିଛି ଦେଖମା ଯାଉଁ। ଆଜି ମାନେ ସେକେଣ୍ଡ ଡେ, ଲାଷ୍ଟ ତାର୍ ମାନେ, ତ ଭିଡ଼ ଭାଡ଼ ଥିବା ଏକା। ଚାଲୁନ୍ ଦେଖମା ଆର୍ ଆଏମା। ଆଉ ଆମର୍ ଗୁଞ୍ଜନ କେ ଦେଖ, ରେଡି ହେଇଗଲାନ। ଆଉ ଗୁଡି ବି ରେଡି ହେଇଗଲାନ। ତ ଓକେ, ଚାଲୁନ୍ ଯିମା, ପୁରା ଫୁଲ୍ ଏନ୍ଜୟ କର୍ମା। A few moments later. Finally ଆମେ ସବୁ ପହଞ୍ଚି ଗନୁ। ଆଉ ଆଜି କାଣା କାଣା କରୁଛନ୍ ଚାଲୁନ୍ ଦେଖମା। କାଲି ତ ହେତେ ଭିଡ଼ ନି ଥାଇ, ହେଲେ ଆଜି ବହୁତ ଭିଡ଼ ହେଇଯାଇଛେ ପୁରା। ଆଉ ପହଞ୍ଚୁନ୍ ସାର୍ ଦେଖନୁ ଯେ ଲେଡିଜ୍ କୀର୍ତ୍ତନ ପାର୍ଟି ପଡ଼ିଛନ୍। ଚାଲୁନ୍ ଲେଡିଜ୍ କୀର୍ତ୍ତନ ପାର୍ଟି ଟିକେ ଦେଖିଦେମା। କେତେ ଭିଡ଼ ହେଇଛେ ଦେଖ। ତାରପରେ ଆଉ ଗୁଟେ ପାର୍ଟି ଏଣ୍ଟ୍ରି କଲେ, ଚାଲୁନ୍ ସେମକେ ଟିକେ ଦେଖମା। କେତେ ଭିଡ଼ ହେଇଥିଲା ଦେଖୁନ୍, ଭିଡ଼ ଦେଖିକରି ପାଗଲ ହେଇଯିବେ। ଇଟା ସବୁ ଭଗବାନର ଲୀଳା ଖେଲା ଏ, ଆର୍ କିଛି ନାଇଁ ସେ। ନାଇଁ ହେଲେ କାଣା ଏତେ ଲୋକ୍ ଆସିକରି ଶାନ୍ତି ଶୃଙ୍ଖଳାରେ ବସିକରି ଦେଖତେ କେଁ? ତାରପରେ ମୋର୍ ମା, ଗୁଡି ସବେ ଦର୍ଶନ କଲେ ଭଗବାନ ଶ୍ରୀକୃଷ୍ଣ ଭଗବାନକୁ। ଆଉ ଏନ୍ତା କରି ଯିଏ ଆସୁଥିଲେ ସେ ଦର୍ଶନ କରୁଥିଲେ। ଦେଖିପାରୁଥିବେ କେତେ ଲୋକ୍ ଦର୍ଶନ କରୁଛନ୍, କେତେ ଲୋକ୍ ଦେଖୁଛନ୍, କେତେ ଲୋକ୍ ବୁଲୁଛନ୍। ଆଉ ଆମେ ବି ଦର୍ଶନ କରି ସାରଲା ପରେ ବୁଲମା ଚାଲୁନ୍। ଆଉ ଗୁଡି ଇ ମେଲା ଭିତରେ କାଏଁ ଯେ ଔଷଧ ସେ ଜାନୁଛନ୍? ବିୟର ପିଇବାର୍ ଲାଗି ହୋ। ବିୟର ନାଇଁ ସେ ହୋ, ଜୁସ୍ ଏ, ମଜାକ କରୁଥିଲି। ଦେଖ, ଜୁସ୍ ଏ। କହେଲା କି ବୁଲି ବୁଲି ଥକି ଗନୁନ, ହେଥିର୍ ଲାଗି ଜୁସ୍ ଟିକେ ପିଉଁ, ଟଣ୍ଟି ଟିକେ ହେଲେ ଭଲ୍ ଲାଗ୍ବା। ହେଥିର୍ ଲାଗି ମୁଇଁ କହେନି, ଚାଲ୍ ଦୁଇ ଜଣ ପିଇଦଉଁ, ତୁଇ ଅରେଞ୍ଜ ଜୁସ୍ ପି ଆଉ ମୁଇଁ ଷ୍ଟ୍ରିମ୍ ପିଇସି। ଆଉ ମୁଇଁ ଷ୍ଟ୍ରିମ୍ ପିଇନି, ସେ ଜୁସ୍ ପିଇଲା, ଅରେଞ୍ଜ ଜୁସ୍। ଆଉ ଉଗରେ ଇଶାନ ବାବୁ ଲାଗି ଘିନଲା ବେଲୁନକେ, ସେ କେନ୍ତା ଛୁଆ ଲୋକର ଭଲିଆ ଖେଲୁଛେ ଦେଖ। ମତେ ଦେଖିକରି ମଜା ଲାଗିଗଲା ତାକେ ଦେଖିକରି। ଦେଖୁ ଦେଖୁ କେତେ ଭିଡ଼ ହେଇଗଲାନ ଦେଖ, ରାସ୍ତା ପୁରା ଜାମ୍ ହେଇଗଲାନ। ଇଟା ସବୁ ଭଗବାନର ଲୀଳା ଖେଲା ଏ, ଆର୍ କିଛି ନାଇଁ ସେ। ଉଗରେ ଆର୍ ମୁଇଁ ଇ ଭିଡ଼ ଦେଖିକରି ଗୁପା ହେଇଯାଇଥିନୁ ନ। ଛୁଆନୁ ବୁଢ଼ା ତକ୍ ସମକର୍ ମନ୍ ପସନ୍ଦର ଜିନିଷ୍ ହେଇଥିଲା, ଘିନବାର୍ ଲାଗି, ଖାଇବାର୍ ଲାଗି, ବୁଲବାର୍ ଲାଗି, ସବୁ କିଛି ମौज ମସ୍ତି ପୁରା ଫୁଲ୍ ଏନ୍ଜୟ କରି ହଉଥିଲା। ଦେଖୁନ୍, ପୁରା ଅନେକ ପ୍ରକାର ଜିନିଷ୍ ହେଇଥିଲା, ଏନ୍ତା କି ଲୁଭେ ମରିଯିବେ ଘିନବାର୍ ଲାଗି। ତାର୍ ପରେ ଭେଟଲି ମୁଇଁ ପଙ୍କଜ ଦାଦାକେ, ସେ କହେଲେ କି ମୁଇଁ ତୁମର ସବୁ ଭିଡିଓ ଦେଖସି ଭାଇ, ମତେ ଟିକେ ଭିଡିଓରେ ଆନ ବଏଲେ, ତ ହେଥିର୍ ଲାଗି ତାଙ୍କୁ ଭିଡିଓ ଟିକେ ଆନ୍ନି। ଆଉ ଛୁଆମାନେ କେନ୍ତା ଖେଲୁଛନ୍ ଦେଖୁନ୍, ପୁରା ନିଜର ଛୁଆ ଦିନର କଥା ପୁରା ମନେ ପଡ଼ିଯାଉଛି। କେଡ଼େ ଛୋଟ ଛୋଟ ଛୁଆମାନେ ଡେଗୁଛନ୍, ଆର୍ ଇ ଜିନିଷ୍ କେ ଦେଖିକରି ମୁଇଁ ବି ଟିକେ ଛୁଆ ହେଇଗନି, ଆରୁ ଦେଖୁଛ ତ କେନ୍ତା ଫୁକୁଛେଁ ଯେ ମୁଇଁ। ଆର୍ ସେଟା ବି ବିକାଶ ମଞ୍ଚର ପ୍ରେସିଡେଣ୍ଟ ସାଙ୍ଗେ। ଫାଲ୍ଗୁନି ମତେ ବତଉଥିଲେ ଆର୍ ମୁଇଁ ଫୁକୁଥିନି, ହେଲେ କାଁ କରବ, ଲଡ଼ଙ୍ଗ ଫସ୍ ହେଇଥିଲା, ଫୁସ୍କି ଯାଉଥିଲା, ଆର୍ ଫିର୍ ବି ଭଲ୍ ହଉଥିଲା ହୋ। ତାର୍ ପରେ ମୁଇଁ ଗନି ଭଗବାନଙ୍କର ପ୍ରସାଦ ଖାଇବା ଲାଗି, ଆଉ ପୁରା ଏତେ ଭକ୍ତ, ଏତେ ଲୋକ୍ ଖାଉଥିଲେ, ଦେଖିକରି ପାଗଲ ହେଇଯିବେ। କେତନି କେତେ ଲୋକ୍, ପୁରା ମାନେ ହଜାର ହଜାର ଲୋକ୍ ଖାଉଥିଲେ। ଆଉ ଏତେ ଲୋକକେ ମ୍ୟାନେଜ୍ କରବାଟା କମିଟିକେ ବହୁତ ବହୁତ ଧନ୍ୟବାଦ ପୁରା। ଆଉ ଏତେ ଲୋକକେ ଭାତ, ଦାଏଲ୍, ତରକାରୀ, ଖଟା ଦେବାଟା ସାଧା କଥା ନାଇଁ ସେ। ଏତ୍କି ଲୋକକୁ ପୁରା ମ୍ୟାନେଜମେଣ୍ଟ କରବାଟା ବି ସାଧା କଥା ନାଇଁ ସେ। ବହୁତ ଶାନ୍ତି ଶୃଙ୍ଖଳା ସହିତ ଲୋକ୍ ବସିକରି ଖାଉଥିଲେ, ପୁରା ହଜାର ହଜାର ଲୋକ୍, ଦେଖିକରି ଦିଲ୍ ଖୁସ୍ ହେଇଗଲା। ତାପରେ ଆମେ ବି ଖାଇମୁ ବେନୁ, ଆଉ ଆମେ ସାଇଡ୍ରେ ଠିଆ ଉଠୁଥିନୁ, ଗୁଟେ ଟ୍ରିପ୍ ସରିଲା ପରେ ଆମେ ଖାଇମୁ ବେନୁ ଆରୁ। ଆଉ ମୋହିତ କେନ୍ତା ଦଉଛନ୍ ଦେଖୁନ୍, ଛୋଟ ଛୋଟ ଛୁଆମାନେ ବି ଖାଇବାର୍ ଲାଗି ଦଉଥିଲେ, ସେମାନଙ୍କୁ ବି ବହୁତ ବହୁତ ଧନ୍ୟବାଦ ପୁରା। ମାନେ ଏଡ଼େ ଏଡ଼େ ଛୋଟ ଛୋଟ ଛୁଆମାନେ ବି ସହଯୋଗ କରବାରଟା ସାଧା କଥା ନାଇଁ ସେ। ତ ଫାଇନାଲି ଆମର୍ ଖଲି ଦନା ଲାଗିଗଲା। ଆଉ ଏଟା କାଁ ଖଲି, କମେଣ୍ଟରେ କହେବେ। ଆଉ କେତେ ଲୋକ୍ ଦଉଛନ୍ ଦେଖୁନ୍, ଆମେ ଏଟା ବସିଛୁଁ ଆର୍ ଆମକୁ ସିରିୟଲି ଗୁଟେ ପରେ ଗୁଟେ ଦଉଛନ୍। ବହୁତ ଖୁସ୍ ଲାଗଲା ପୁରା, ବହୁତ ଜଲ୍ଦି ଜଲ୍ଦି ଦଉଥିଲେ, ଦିଲ୍ ଖୁସ୍ ହେଇଗଲା ଦେଖିକିରି, ଦିଲ୍ ଗାର୍ଡେନ ଗାର୍ଡେନ ହେଇଗଲା। ଆଉ ଫାଇନାଲି ଲାଗିଗଲା ଆମର୍ ଭାତ୍, ଦାଏଲ୍, ତରକାରୀ, ଖଟା ପୁରା। ଆଉ ଚାଲୁନ୍ ଏବେ ଶାନ୍ତି ଶୃଙ୍ଖଳା ସହିତ ଖାଏମା। ଆଉ ବହୁତ ବଢ଼ିଆ ଟେଷ୍ଟ ଥିଲା, ମାନବାକେ ପଡ଼ବା, ବହୁତ ବଢ଼ିଆ ରାନ୍ଧିଥିଲନ୍। ଏତେ ଲୋକଟା ଭଲ୍ କରି ରାନ୍ଧବାରଟା ସାଦା କଥା ନେଇ ସେ ଭାଇ, ଏଇଟା ଭଗବାନ ଲୀଳା ନ। ଆଉ ଏବେ ଦେଖମା ଆମେ ପ୍ରହରୀ ଆଉ ଆମର୍ ଗୁଞ୍ଜନ ଆଉ ଗୁଡ୍ଡି ଆଉ ମୋର୍ ମା କେନ୍ତା ବସିଛନ୍ ଦେଖ, ଆଉ ଚାଲୁନ୍ ଦେଖମା। ଆମର୍ ଗୁଞ୍ଜନକେ ଦେଖ କେନ୍ତା ଡଗୋ ଡଗୋ ଦେଖୁଛେ। ଆଉ ଆମର୍ ଗୁଞ୍ଜନ ଇ ପ୍ରହରୀ ଫ୍ରହରୀକେ ବହୁତ ପସନ୍ଦ କରସି, ସେଥିର୍ଲାଗି ସବୁ ଜାଗାକେ ମୁଇଁ ଦେଖେଇ ନେସି। ତ ଫାଇନାଲି ଏବେ ଘରକେ ପହଞ୍ଚିନୁ। ଆଉ ଭିଡିଓଟା ଏତ୍କି ଥିଲା। ଭଲ୍ ଲାଗଲା ହେଲେ ଭିଡିଓ କରବେ ଲାଇକ୍, ଆଉ ନୂଆ ଅଛନ୍ ବେଲେ ଚ୍ୟାନେଲ୍ କରବେ ସବସ୍କ୍ରାଇବ୍। ନେକ୍ସଟ ବ୍ଲଗ୍ ଭେଟମା, तब तक के लिए जय हिंद।